ଷ୍ଟାର୍ଟ ହେଇଯିବା କପଡ଼ା କଚା ଅଭିଯାନ। ଆରୁ ଇଟା ଇନ୍ତାଟା ମାନକୁ ଉଷୁମ ପାନି ଟିକେ କରିଛେଁ, ଇଟା ଦେଇଦେମି ଉଷୁମ ପାନିରେ। ସେ ଘଡ଼ି ନେଲେ ଏଥିରେ କପଡ଼ା କାଚବାଟା ମୁସ୍କିଲ ଆଏ। ଆଜି କପଡ଼ା କଚା ଅଭିଯାନ ପୁରା ଫୁଲ୍ ବୁବାଲ। କେନ ପଖାଲ ଆର୍ ଛତି ଖାଇବା। ଆର୍ ସେ ଟିଫିନ୍ ନି ନିଏ କିନି, ହେଥିର୍ ଲାଗି ଇଟା ଫିର୍ ରଖମା। ଫିର୍ କେତେ କାଣା କାମ ଆଦେ, କପଡ଼ା ଫିର୍ ଗଦା ହେଇଛେ ହେଟା, ଇଟା। ତୋର୍ ବାପା କାଣା ବୋଇଲୁ? କାଣା ବୋଇଲୁ? ଛନ୍ ବୁଢ଼ାକେ ଆମର୍ ଚଉଲ୍ ବରା ସେ କହିଥିଲା କିନି। ଆର୍ ଇଟା ଝୋଲ। ବାବୁ, ଖାଇ ଦେଖୁନ୍ ଯୁଡ଼େ କେନ୍ତା ଲାଗୁଛେ ଯେ। ମା ପୁଅର୍ ଖାନା ପିନା ଚଉଲ୍ ବରା ପାର୍ଟି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ହେଟା ତ ଆଜି ଜୋରସୋର କାମ ଚାଲିଛେ ପୁରା 8 ଦିନ ନ। ଆଜି ନ ଖାଲି ଆମର୍ ପାଖେ ଟାଇମ୍ ଅଛେ ନୂଆଖାଇ ଲାଗି, କାଲକେ ତ ଗଣେଶ ପୂଜା ପୂଜି, ଘର ଦ୍ୱାର ପୋଛା ପୁଛିରେ ଟାଇମ୍ ସରିଯିବା। ଆରୁ ହେଟା ତ ଲାଇନ୍ ନିନ ପୁରା ନୂଆଖାଇ ପାଖେ। ମୋର୍ ଗୁଟେ ଏଇଟା ପୁରା ବହୁତ ଦିନର୍ କଥାଟିଏ, ମୁଇଁ ଆସ୍ଲା ଦିନୁ ବୋଇଲେ ଚଲେନ। ନୂଆଖାଇ ପାଖେ ଲାଇନ୍ ଏନ୍ତା ଏଖା କରସି, 2-3 ଦିନ ତକ୍ ଥାଇକରି ଯେନ୍ତା ରକମ୍ କରସି। ଆର୍ ନୂଆଖାଇ ଦିନେ ତ ସକାଲୁ ଲାଇନ୍ ଏଖା ନି ଥାଏ, ଏନ୍ତା ରକମ୍ କରସି ଇଏ ପୁରା। ମୋର୍ କେତେ ବର୍ଷର୍ ପୁରା ଏଇଟା ଏକ୍ସପିରିଏନ୍ସ ଅନୁମାନଟା ପୁରା। ଆରୁ ଏଇଟା ଖାଇ ବସିଛୁଁ ଦୁଇ ମା ଝି ପଟିକୋଟ୍ ଠାନେ। ଆରୁ ଏଟା ଆମର୍ ମାଖନ୍, ଜହନି, ମିଲମେକର୍ ଭଜା, କାଣା ହେଟା, ଛତି, କର୍ଲା ଭଜା, ଝୁନଗା ତୁନ୍ ସବୁ ହେଇଛେ, ନନି ଖାଉଛେ ଏଇଟା। ଏକ, ଦୁଇ, ତିନି, ଚାରି, ପାଞ୍ଚ। ଅଧା ଲୋକ୍ ପରେ ଆମକୁ ବୋଲସନ୍, ତମେ ଖାଇଲା ପିଇଲା ବେଲେ ନି ଦେଖାବ ବୋ, ଆମର୍ ଆଁଖ୍ ମାନେ ପଡ଼ବା ବୋଲିକରି କହୁଥିଲେ ପରେ। ଦେଶୀ ଜିନିଷ୍ ମାନେ ଖାଏସ କିନି, କୁକୁର୍ ଭଜା, ଛତି ମାନେ ଦେଖାସ ଯେ ବୋଲୁଥିଲେ। ଦେଖାବ ଖାଇଲା ବେଲେ ବୋଲୁଥିଲେ। କାଣା ନି ଦେଖାମୁ ଯେ କିଆ? ଆମକୁ ଜହ ଲାଗୁଛେ। କହନ, ଏଇଟା ଫିର୍ ଶୁଖିଗଲାନ, କାଢ଼ି ଦଉଁ। ଏଇଟା ଆଜି କପଡ଼ା ଲତା କେତେ ଏଇଟା ଖଟେ ଅଛି, ସିଆଡ଼େ ତାରେ ଫିର୍ କୁଞ୍ଜି ବୁତରେଇଛେଁ, ଯାଏସିଁ କାଚି ଆନମି। ଏନ୍ତା କୁରକୁରି ଏଇଟା ସସ୍ ଦେଇଛେ। କାଣା କି ମୁଁ ବାହାଡ଼େ ଯାଉଁ ବୋଲଛେ ଏଇଟା ମତେ, ଏଇଟା ଯା, ତୁଇ ଯା, ହାଡ଼େ ଯା। ଏଇଟା ଏନ୍ତା କୁରକୁରି ଥିରା ସସ୍। ଶମ୍ଭୁ ଆଉଛେ। କେତେ ହାଲତ ଖରାପ କିଏ ଜାନେନି କହନା ପୁରା। ଆର୍ କପଡ଼ା ଲତା କାଚି କୁଚା କରି ତ ପୁରା ଅଥା, କାଲି ଖାଲି ପୁଛା ପୁଛି ରହେବା କାମ। ଆଜି କପଡ଼ା ଲତା କଚା ସବୁ ସରିଗଲା। ଆଟା ରନ୍ଧା ଘର ଟିକେ ସେଟିଂ କରବାର ଅଛେ ରାତିରେ। ଡବା କାଞ୍ଚି ମାଜଲା ଏନ୍ତା। ଆର୍ ମୁଇଁ ଶାଢ଼ୀ ଦେଖାମି କେନ୍ କେନ୍ ଶାଢ଼ୀ ଆନଲି ଯେ ବୋଲୁଥିନି, କାର୍ କାର୍ ଲାଗି କେନ୍ଟା ଯେ ବୋଲୁଥିନି। ଆର୍ ଭିଡ଼ିଓ ଟିକେ ଏଇଟା କରସି ବୋଇଲି, ଫିର୍ ଶାଢ଼ୀ ଫିର୍ ନେଇ ଆସୁଛନ୍ ସେ ମୋର୍ ଭାଇମାନେ କିନି, ହେଥିର୍ ଲାଗି ନୂଆଖାଇରେ ପିନ୍ଧବେ। ଆରୁ ଏଟା ଯେନ୍ ବିନା ଧଡ଼ି ବିନା ମୁହଁ ବାଲା ଶାଢ଼ୀ ଏଇଟା। ମାର୍ ଏନ୍ତା ଶାଢ଼ୀ ପୁରା ବହୁତ ଫେଭରାଇଟ୍ ରେ ବୁଆ। ଆର୍ ସେ ମୁଟା ମୁଟି ଅଛେ ବୋଲି ଏନ୍ତା ସେ ଧଡ଼ି ଫଡ଼ି ଶାଢ଼ୀ ମାନେ ଟିକେ ତାହାକେ ବି ଟିକେ ଛୋଟ୍ ହେସି ସାମାନ୍ୟ। ବ୍ଲାଉଜ୍ ପିସ୍ ବାହାରିଲା ଶାଢ଼ୀ ତ ଟିକେ ଜଷ୍ଟ ଛୋଟ୍ ହେସି ତାହାକେ। ଆର୍ ପୁରା ଏତେ ବଢ଼ିଆ ଲାଗୁଛେ କପଡ଼ା, ଦେଖବାର୍ ଲାଗି ବି ପୁରା ମସ୍ତ ଲାଗୁଛେ। ଏଟା ମାର୍ ଲାଗି ଅନା ହେଇଛେ। ଇ ଶାଢ଼ୀଟା ମୋର୍ ଟିକେ ମାର୍ ଲାଗି ଅନା ହେଇଛେ। କେନ୍ତା ଦିଶୁଛେ ଶାଢ଼ୀ ମାନେ ଟିକେ କହେବେ, ଭଲ୍ ଲାଗଲା କି ନାଇଁ ଯେ। ମୋର୍ ଦୁଇଟା ମାର୍ ଲାଗି ଦୁଇଟା ଶାଢ଼ୀ, ଏଇଟା ମାର୍ ଲାଗି, ଏଇଟା ବଡ଼ ମାର୍ ଲାଗି, ଏଇଟା ସାନ ମାର୍ ଲାଗି। ତାର୍ ମାନେ ବଡ଼ ମା ବୋଇଲେ ମୋର୍ ମା, ଆର୍ ସାନ ମା ବୋଇଲେ ଟିକେ ମା, ଯେନ୍ କାକି ନି ବୋଲସନ୍ କେଁ, ଆମେ ଟିକେ ମା ବୋଲସୁଁ ବୋଇଲେ ମୁଲୁ ହେନ୍ତା ହେଇଯାଇ। ମୋର୍ ବାପା ମାନଙ୍କର୍ ଲାଗି ଦୁଇ ଭାଇ ଲାଗି ଦୁଇ ସାଇଜ୍ ଯଥା। କପଡ଼ା ତ ଭଲ୍ ଲାଗୁଛେ, କେନ୍ତା ହେବା କେନ୍ତା ନି ଯିବ କିଏ ଜାନେ। ସବୁ ମକାଟେ ପୁଡ଼େଇ ଦେଲେ ଯେ ବଏଲା ଯେ ପୁଡ଼େଇ ଦଉଥିନି, କାଣା କରବ? ଆମର୍ ଇଟା ରାତିକା ପୁରା କିଛି ବି ପାଏନ୍ ଟିକେ ବି ନି ପିଇ ପଲଉଛନ୍ ଇଟା। ହେଲା, ହେଲା, ହେତ୍କି ବି ଦିଶୁ ତ ପଲାଲେ। ମିଠା ଖାଇ ତାର୍ ଶମ୍ଭୁ ମାମୁଁ ଜାନିଛେ, ହେଥିଲାଗି ମିଠା ଆନି ଦେଇଛେ ଆରୁ। କାଏଁ ମିଠା ଗୋ ମା, କାଏଁ ମିଠା ଗୋ ମା ବୋଲୁଥିଲା। ଆଉ କ୍ଷୀରମୋହନ ମିଠା ଟିକେ ପକେଇ ଦେସନ୍ ଆର୍ ଖାଇସନ୍, ନାଇହେଲେ ବଡ଼୍ ଲୋକ୍ ଟିକେ ଖାଇଦେଲେ ବି ହେଇଯାଏସି। କେନ୍ତା ଲାଗୁଛେ ଦେଖସି। ସେ ସଫ୍ଟ ବାଲା। ଯା, ସବକୁ ନାଇଁ ଦେ ହେମାନଙ୍କୁ। ଯା, ଗୁଟେ ଆନବୁ ଯା। ଟିଫିନ୍ ନେ ସାଇତି କରି ଭରି ଦଉଛେ। କିଛି ନି ଥାଇ ବୋ, କିଛି ନି ଦେଇ ଖାଇବାକେ। ନୂଆ ପ୍ୟାଣ୍ଟ ସାର୍ଟ ସାରି ପିନ୍ଧି ସିଲେଇଛନ୍। ଏଟା ସେ କୋଟ୍ କପଡ଼ା କି କୋଟ୍ ସୁଟ୍ ଯେନ୍। ଭଲ୍ ଦିଶୁଛେ ନା? ଚକ୍ ଚକୁଛେ, ଚକ୍ ଚକୁଛେ କପଡ଼ା। ହଏ। ହଁ। ବାପା ଏଟା ସିଲେଇ କରିଥିଲେ, ପିନ୍ଧିକରି ଏଟା ଆଇଥିଲେ ଗାଏ ଆଡ଼େ ନିନିକେ ଦେଖେଇ। ଆରୁ ହେଟା ଆକ୍ଚୁଆଲି ସେ ସାନ୍ଟା ଆମର୍ ଯେନ୍ କାମ୍ କରୁଥିଲେ କାଣା ଗୁଟେ ଯିବା ସେନେ, ସେମାନଙ୍କୁ ଦେଇଥିଲା କିନି ସୁଟ୍ ସିଲାବାର୍ ଲାଗି ସେ କମ୍ପାନୀ। ବେଲେ ଥିଲା, ବେଲେ ପଡ଼ିଥିଲା, ହେଟା ସିଲେଇ ନେସି ବଇଲେ ଆର୍ ନେଇଥିଲେ, ପିନ୍ଧିଛନ୍। ଆର୍ ଗୁଟେ କି ଦୁଇଟା କପଡ଼ା ପିସ୍ ଏନ୍ତା ଅଛେ ତାର୍ ଭଲିଆ ଲାଗୁଛେ। ଥିଲା ଇଟା ରନ୍ଧାଘର ସଫା ଟିକେ କର୍ମି କର୍ମି ବୋଲୁଥିନି ଆର୍ ନି କରିଥେ, ଆପଣମାନଙ୍କୁ ତ ଦେଖେଇଥିଲି। ସେଟିଂରେ ସବୁ ରଖିଦେଇଛେଁ। ଏଇ ଜଷ୍ଟ ଗ୍ରାଇଣ୍ଡର ସେଫ୍ ଟିକେ ସଫା ନି କରବାର୍ ତାର୍ ବେଲେ ବେଶୀ ବି ମଇଲା ନି ହେଇ, ଜଣା ନି ପଡ଼ବାର୍ ଯେ କରିଦେମା କାଲ୍‌କେ କେତେବେଲେ ଗୁଟେ। ଦେଖୁନ୍, ଧୁଆ ଧୁଇ ବି ଭଲଗା ସାଇଡ୍ ଦେଲି। ହେଟା ଯେତେବେଲେ ବି ହଉ ବୋଇଲି ଆଜ୍ଞାଙ୍କୁ ହେଟା ଟିକେ କରେ କଲି କାମ୍ ଟିକେ। ଉପରଟା ମାନେ ମୁଇଁ ନି କରିପାରେ ନା, ସେ ଷ୍ଟାଇଲ୍ ଯେନ୍ ହେନେ ସବ୍ ସ୍ପଞ୍ଜରେ ସର୍ଫ ଟିକେ ଦେବ, ଆରୁ ଥରେ ସର୍ଫରେ ରେତି ଦେବ, ଆରୁ ଥରେ ଫିର୍ ସେ ସ୍ପଞ୍ଜକେ ଭଲ୍ ପାଏନ୍‌ରେ ଫିର୍ ଘାଏ ପୁଛିଦେବ, ଫିର୍ ଘାଏ ପୁଛିଦେବ ବୋଇଲେ ଚିକ୍ ଚିକ୍ ହେଇଯାଏସି। ଆରୁ ଭଲଗା ମୁଇଁ ହେଟା ଏତେ ବେଲ୍ ତକ୍ କଲି, କାଲ୍‌କେ ଫିର୍ ଗୁଟେ କେତେ ଜଲ୍ଦି କାମ୍ କବାର୍ ସାରବାକେ ପଡୁଛେ, ନି କହନ ପୁରା, ନି ପୁରା କେତେ ନି କେତେ। ଆରୁ କେତେଟା ତ ପୁରା ଏଟା ନି କହନ, ଯେନ୍ତା ଖାଇ ଦେଇଛେ ଯେ ବୁଆ ଗୋ ମା, ପୁରା ଗୋଡ଼ ପୁରା ନି କହନ। ଆରୁ ହେଟା ଆଜି ତ ହେଟା ସେ ମୋର୍ ଭାଇମାନେ ନେଇ ଆସିଥିଲେ ଯେନ୍ ମା ମାନଙ୍କର୍ ଲାଗି, ମୋର୍ ଦୁଇ ମାର୍ ଲାଗି ଯେନ୍ ଶାଢ଼ୀ ମୁଇଁ ବି ନେଇ, ସେ ମୋର୍ ଭାଇ କିଣି ଦେଇଥିଲା ବେଲେ ମୁଇଁ କାଲି ଜଷ୍ଟ ବାଛି କରି ଆନି ଦେଇଥିଲି ଘରକେ ତାର୍ ମାନେ। ବେଲେ ସରପ୍ରାଇଜ୍ ଏନ୍ତା ରହେବା ବୋଲିକରି ସେ ତାର୍ ମାନେ ସବକର୍ ଲାଗି। ଆରୁ ନି ହେଲେ ତ ସେମାନେ ହେଲେ ନି ଏଇଟା କିଣି ପାରିଥିଲେ କେନ୍। ଆର୍ କାଲ୍ ଫିର୍ ଗଣେଶ ପୂଜା ହେବା, ସେ ପିଲା ଲୋକ୍ ବିଜି ରହିଯିବା, ବାପା ବି କାମ୍ ଦାମରେ ବେଲେ। ଆରୁ ହେଟା କହିଥିଲା ବେଲେ ମତେ କିଣି ଦେଇଥିଲି। ଆର୍ କେନ୍ତା ପସନ୍ଦ ଲାଗୁଛେ କି କେନ୍ତା କି କେନ୍ତା ଯେ ଆପଣମାନଙ୍କୁ ବାକି ଭିଡ଼ିଓରେ ଦେଖିବେ ଆର୍ କହିବେ ଟିକେ କେନ୍ତା ମୁଇଁ ବାଛିଛେଁ କାଣା ଯେ। ବାକି ଯେନ୍‌ମାନେ ପିନ୍ଧବେ ସେମାନଙ୍କୁ କେନ୍ତା ଲାଗୁଛେ ବି ଟିକେ ପଚରାମା। ଆରୁ ହେଟା ଫିର୍ ଆଜ୍ଞା ଫିର୍ ଆଜି ଯାଇଥିଲେ ବଲାଙ୍ଗୀର ଯେ ଫିର୍ ମୁଇଁ ତ କହୁଥିଲି ମା ଆମର୍, ମୋର୍ ନେ ଶାଢ଼ୀ ମାନେ ବି ଅଛେ ନୂଆ ନୂଆଟା, ଆର୍ ମୁଇଁ ହେନ୍ତା କଟନ୍ ଶାଢ଼ୀ ଗୁଟେ ଥି ଚଲେଇ ଦେସିନ। ଆଜ୍ଞା ହେଟା କହୁଥିଲେ ସମ୍ବଲପୁରୀଟା ଆନ୍‌ମା କେଁ ବୋଲୁଥିଲେ, ନାଇଁ ବଇଲି ମୁଇଁ, ମା ଆମର୍ ଖରାପ୍ ହେଇଯାଇଛନ୍, ମନ୍ ତ ହେନ୍ତା ଭଲ୍ ନାଇଁନ। ଭଲ୍ ନାଇଁନ ବୋଇଲେ ଯେନ୍ଟା ପରମ୍ପରା ନୀତି ନିୟମ ଛୁଆ ପିଲାର୍ ଲାଗି ନି କଲେ ହେଲେ ହେବା କେଁ? ଆରୁ ଧୀରେ ଧୀରେ ହେନ୍ତା ତିହାର୍ ବାହାର୍ ମାନେ ହେଇ ଆସ୍ଲେ ତ ବେଶୀ ମନେ ପଡ଼୍ସି। ଥିଲା ବେଲେ ଆମେ କିଛି ନି ସେ, ନି ଥିଲା ବେଲେ ଯେନ୍ ଯିଏ ବି ହେଲା, ନି ଥିଲା ଲୋକକେ ବେଶୀ ମନେ ପଡ଼୍ସି। ଆରୁ ହେଟା ସେ ଯାଇଥିଲେ ବେଲେ ହେଟା ଫିର୍ କାଣା, ମୁଇଁ କହେଲି ଶାଢ଼ୀ ଦୁକାନେ ଅଛେଁ ବଏଲି, ମୁଇଁ ନାଇଁ ବଏଲି, ମନା କଲି ବି। ଆର୍ ତାର୍ ବାହାରେ ବି ସେ ଗୁଟେ ଶ୍ରୀଖଣ୍ଡଟେ ଧରିକିରି ଆସିଛନ୍। ଆପଣମାନଙ୍କର୍ ସାଙ୍ଗେ ଭିଡ଼ିଓ ଟିକେ ସେୟାର କରସି ବଏଲି ଆର୍ କଲି। ତାର୍ ମନେ ତ କରମି, ହେଟା ପୁରା ଭଲ୍ ନି ଲାଗ୍ବାର୍। ସେ ବସିଥିଲା, ଏନ୍ତା ଲାଗୁଛେ। ଡାକଲା ହେନ୍ତା ବି ଲାଗୁଛେ ଥରେ ଥରେ। ମୁଇଁ କହୁଛେଁ ତାର୍ ମାନେ ମତେ ହେନ୍ତା ଲାଗୁଛେ ବାର ବାର। ଥିଲେ ବି ଆମେ କିଛି ନି ଜାନୁଥାଇ କି କିଛି ନି ପୁରା। ଆର୍ ମୁଇଁ ଶାଢ଼ୀ ଟିକେ ଦେଖେଇ ଦେସି ଆପଣମାନଙ୍କୁ, କେନ୍ତା ଦିଶୁଛେ କାଣା ଯେ ମୋର୍ ନୂଆଖାଇ ଶାଢ଼ୀ ଏଟା। ଆର୍ ବାବୁ ନିନି ଲାଗି ତ ହେଟା ଘରେ ବଏଲେ ନି କେଁ, ବାପା ତ ଅଛନ୍ ଫେର୍ କିନି, ତାକେ ସେ ତ ପେନସନ୍ ପାଉଛନ୍, ଟିଚର୍ ଥିଲେ କିନି, ପହେଲେ ହେଟା ଫିର୍ କିଣି ଦେଇଛନ୍। ଇ ବର୍ଷ ତ ଆମେ ଆର୍ ମା ଥିଲେ ନି କେଁ, ସବକର୍ ଲାଗି ବଏଲେ ଦାଦା ବାପା ମାନେ ଲାଗି ବି କିଣୁ। ଜାଣା ହେଲେ ନୂଆଟା ଗୁଟେ କିଣିବି, ଟାବଲ୍ଟେ ହେଲେ କି ଲୁହୁଙ୍ଗିଟେ ହେଲେ, ଯେନ୍ଟା ଯାର୍ ପାଖେ ନି ଥିବା କିଣି ଦିଉଁ। ଆରୁ କାଣା କହେମା, ଏଟା ଆଜ୍ଞା କେନ୍ତା ଶାଢ଼ୀଟେ ଆନିଛନ୍, ମୁଇଁ ତ ରିସ୍ମି ହେଲି। ଆର୍ କାମ୍ କରୁଥିଲି ଡବା ମାନେ ଏଇଟା ବେଲେ ନାଇଁ ବି ଦେଖି, ଦେଖ ବୋଇଲି ବି। ଆରୁ ଅଯଥାରେ ପଇସା ଅଛନ୍, ଯେତେ ବି ପଡ଼ୁ, 1000 ପଡ଼ୁ କି 2000 ପଡ଼ୁ କି ଯେତେ ବି ପଡ଼ୁ, ଅଯଥା ଖର୍ଚ୍ଚା ଭଲିଆ ଲାଗ୍ସି। ଆର୍ ତିହାର୍ ବାହାର୍ ଟାଇମ୍ରେ ନାଇଁ, ଯେହେତୁ ମାନେ ଫିର୍ ଅଛେ ନା କଟନ୍ ଶାଢ଼ୀ ମାନେ ହେନ୍ତା ବି ତିନ୍ ଚାରିଟା ଅଛେ ନୂଆଟା, ଆର୍ ଏନ୍ତା ସିଫନ୍ ମାନେ ବି ଅଛେ। ସେ ଘର୍ ପ୍ରତିଷ୍ଠା ବେଲର୍ ଶାଢ଼ୀ ମାନେ ବହୁତଟେ ଅଛେ, ତାହେଲେ ମୁଇଁ ୟୁଜ୍ ଏଖା ନି କରବାର୍, ତାହେଲେ ପିନ୍ଧମି ବୋଲିଥିଲେ ବି ହେଇଥିତା। ଅଯଥା ଖର୍ଚ୍ଚା ଭଲିଆ ଲାଗ୍ସି, ହେ 1000 କି କେତେ ଥିଲେ କେନ୍ ଅନ୍ୟ କାମ୍ ଆଡ଼େ ଲାଗ୍ବା ଭଲିଆ ଲାଗ୍ସି। ଆର୍ ଆମର୍ ଲେଡ଼ିଜ୍ ମାନେ ତ ପ୍ରାୟ ହେନ୍ତା ଏଖା। ଠିକ୍ ଅଛେ, ଶାଢ଼ୀ ଟିକେ ଦେଖମା ଏଛେନ୍ କେନ୍ତା ଦିଶୁଛେ ଫୁରସତ୍ ଟାଇମ୍ ନେ। କେତେବେଲେ ତ ଦେଖେଇଦେଲି ବେଲେ ମୁଇଁ ରିସ୍ମି ମୁଡ଼୍ ନେ ଥାଏଁ କିନି, ଏକରେ ଲେଟ୍, ଏକରେ ମୁଇଁ ଫିର୍ ସେ ତାକର୍ ବିନା ହେଲ୍ପରେ ରନ୍ଧା ଘର୍ ସଜେଇ ପାରେନି କିଛି ନି, ସେଥିର୍ ଲାଗି। ଠିକ୍ ଅଛେ, ଶାଢ଼ୀ ଟିକେ ଦେଖେଇ ଦେସି, ବହୁତ ବେଲ୍ ହେଇଗଲାନ କଥା ହେବାଟା, ଆପଣମାନେ ବୋର୍ ହେଇଯାଉଥିବେ ଇ ଫେସ୍ କେଚ୍ କେଚାକେ ଦେଖିକରି। ଏବେ ତ ଯେତେ ଟଙ୍କିଆ ଜିନିଷଟେ ଆନଲେ ବି ଏନ୍ତା ବ୍ୟାଗ୍ଟେ ପହେଲା, ଡବା ପ୍ୟାକିଂ। ଶାଢ଼ୀର ଫଟୋ ଏ, ହେନ୍ତା ନ। ଠିକ୍ ଅଛେ, ହେତ୍କି ଖାସ୍ ନାଇନ। 1450 ଲେଖା ହେଇଛେ। ରୂପ୍ ତ ଫିକ୍ସ ରେଟ୍ ଆଏ, କେତେ ପରସେଣ୍ଟ କାଟିଛେ କେନ୍ତା ଯିବା, ଅଯଥାରେ ଅଯଥାରେ। କପଡ଼ା ବାକି ବହୁତ ସ୍ମୁଥ୍ ଲାଗିଛେ। ଆର୍ 1450, ଆମର୍ ଗାଁ ଗହଲି ଲୋକ୍ କାଁ ବୋଲବେ ଏଇଟାକେ ଜାନିଛ? ଓଃ, 400 କି 500 ଭିତରେ ପଡ଼ିଥିବା ବୋଲବେ। ଦେଖଲା ବେଲେ ହେତେ ଖାସ୍ ନାଇନ, କାଣା କରବ, ଫିରେଇ ନାଇଁ ଦେଲେ ବି ମଲା, ଆର୍ ଫିରେଇ ନାଇଁ ଦିଅ ବେଲେ ବି। ଆରୁ ଇଟା ଟିକେ ଜଷ୍ଟ ଖାଲି ଲାଗିଛେ ବେଲେ ଅଧିକା ଏତ୍କି ନ। ଏତ୍କି କର୍ ଲାଗି ଏତେ ଦାମ୍ ନୂଆଖାଇ ଟାଇମ୍ରେ ବୋଲିକିରି କାଁ ହେଲେ। ବାକି କପଡ଼ା ସ୍ମୁଥ୍ ଲାଗୁଛେ ମତେ ତ ହେନ୍ତା ନ। ହେ ଏମ୍ବ୍ରଏଡରୀ ଫୁଲ୍ ଗୁଟେ ପଡ଼ିଛେ, ହେଥିର୍ ଲାଗି ଦାମ୍ କାଁ ହେଲେ ଏଇଟା। ଶାଢ଼ୀ ଫିରେଇ କଲ ବେଲେ ବି ମଲ, ଆନିଲ ବେଲେ ବି ମଲ, କାଣା କଲ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବହୁତ ବେଲ୍ ହେଇଗଲାନ। ଆଜିର୍ ବ୍ଲଗ୍ ଭିଡ଼ିଓଟା ଏତ୍କି। ଆଶା କରୁଛେଁ ଭିଡ଼ିଓକେ ଭଲ୍ ଲାଗ୍ବା ବେଲେ ଲାଇକ୍ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। 1 ବାଜିକରି 10 ମିନିଟ୍ ହେଇଗଲାନ, ହେଥିର୍ ଲାଗି ଆପଣମାନଙ୍କୁ ସମସ୍ତଙ୍କୁ ଆମର୍ ବିଘ୍ନହର୍ତ୍ତା ଗଣେଶ ମହାପ୍ରଭୁଙ୍କର ଗଣେଶ ପୂଜାର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ରହୁଛେଁ friends, bye bye, good night, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ କରି ଥିମା ବେଲେ କାଲକେ ଗୁଟେ ଫିର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା।